ଜୟ ଜଗନ୍ନାଥ। ଆପଣମାନକେ ମୋର୍ ସାଇରାମ ସମ୍ବଲପୁରୀ କଲେକ୍ସନରେ ଫେର୍ ଥରେ ସ୍ୱାଗତ ଜଣାଉଛେଁ। ମୁଇଁ ନେଇକିନା ଆସିଛେଁ ନୂଆ ପାଟର ନୂଆ ନୂଆ କଲେକ୍ସନ ମାନେ। ଚାଲୁନ୍ ଦେଖମା। ଚାଲୁନ୍ ଦେଖମା ଆଜି ମୋର୍ ପହଲା କଲେକ୍ସନ, ଯେନ୍ଟା କି ପାଟ ଏ, ପାଟଲି ପାଟ, ବ୍ଲୁ ଆଉ ମେରୁନ୍ ର କଲର କମ୍ବିନେସନ। ବଡିଟା ପ୍ଲେନ୍ ରହେବା। ଏଇଟା ତାର୍ ଆଁଚଲ୍ ସାଇଡ୍ କେ ଦେଖିନଉନ୍। ଆଁଚଲଟା ଦେଖୁନ୍, କେତେ ସୁନ୍ଦର କାମ ହେଇଛେ, ମଝିରେ ଲହରୀ କାମର ଡିଜାଇନ ହେଇଛେ। ଇଥି ବ୍ଲାଉଜ ପିସ୍ ବି ଆସି ଯାଉଛେ। ଇଥିର୍ ବଡି ସାଇଡ୍ ର ୱାର୍କ କେ ଦେଖମା। ଇଥିର୍ ବଡି ସାଇଡ୍ ର ୱାର୍କ କେ ଦେଖୁନ୍, ବ୍ଲୁ ଆଉ ମେରୁନ୍ ର କଲର କମ୍ବିନେସନ କେତେ ସୁନ୍ଦର ଲାଗୁଛେ। ଇଥିର୍ ପ୍ରାଇସ୍ ଟା ହଉଛେ 3200 ଟଙ୍କା। ଆଉ ଗୁଟେ କଲେକ୍ସନ ଦେଖମା। ଗ୍ରୀନ୍ ଆଉ ମେରୁନ୍ ର କଲର କମ୍ବିନେସନ। ଇଟା ବି ପାଟଲିରେ ଅଛେ। ଆଁଚଲଟା ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ଇଥି ବି ବ୍ଲାଉଜ ପିସ୍ ଆସି ଯାଉଛେ। ଫିର୍ ବଡି ସାଇଡ୍ ର ୱାର୍କ କେ ଦେଖମା। ଫିର୍ ବଡି ସାଇଡ୍ ର ୱାର୍କ କେ ଦେଖୁନ୍, ଟେରାକୋଟା ପ୍ୟାଟର୍ନ ରେ ହେଇଛେ, ପଦମ ଫୁଲ ବାଗିର ଅଛେ। ଇଥିର୍ ପ୍ରାଇସ୍ ଟା ହଉଛେ 4200। ଆଉ ଗୁଟେ ଡିଜାଇନ ର ଏ। ଇଟା ଆପଣମାନକୁ ଡିଜାଇନ ଆଉ କଲର ଅପସନ ରେ ମିଲିଯିବା। ଇଥିର୍ ବି ପ୍ରାଇସ୍ ଟା ହଉଛେ 4200। ଇଟା ବି ଆଉ ଗୁଟେ ନୂଆ ଡିଜାଇନ, ନୂଆ କଲେକ୍ସନ। ଇଥିର୍ ବି ପ୍ରାଇସ୍ ଟା ହଉଛେ 4200। ଆଉ ଗୁଟେ ଦେଖମା ସୂତା ବାପ୍ତା ଉପରେ, ବ୍ଲାକ୍ ଆଉ ହ୍ୱାଇଟ୍ ର କଲର କମ୍ବିନେସନ, ଯେନ୍ଟା ପାଟ ଆଉ ସୂତା ପୁରେ ପୁରେ ଅଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଇଟା ତାର୍ ଆଁଚଲ୍ କେ ଦେଖିନେମା, ଆଁଚଲଟା ମେରୁନ୍ ରେ ଅଛେ, ମେରୁନ୍ ଆଉ ବ୍ଲାକ୍ ର କଲର କମ୍ବିନେସନ। ଇଥି ବି ବ୍ଲାଉଜ ପିସ୍ ଆସି ଯାଉଛେ। ଇଥିର୍ ବଡି ସାଇଡ୍ ର ୱାର୍କ କେ ଦେଖମା। ବଡି ସାଇଡ୍ ର ୱାର୍କ କେ ଦେଖୁନ୍, ପୁରା ହାଫ୍ ହାଫ୍ ବାଗିର ଅଛେ, ମଝିରେ ପ୍ଲେନ୍ ଅଛେ, ମେରୁନ୍ ଆଉ ବ୍ଲାକ୍ ର କଲର କମ୍ବିନେସନ। ଇଥିର୍ ପ୍ରାଇସ୍ ଟା ହଉଛେ 5000। କଲେକ୍ସନ ଦେଖମା। ଦେଖୁନ୍, କୁମ୍ଭ ଅଛେ, ବ୍ଲାକ୍ ଆଉ ମେରୁନ୍ ର କଲର କମ୍ବିନେସନ, ମଝିରେ ବାନ୍ଧ କାମ ଟିକେ ଟିକେ ହେଇଛେ। ଇଥିର୍ ଆଁଚଲ୍ କେ ଦେଖମା, ଆଁଚଲ୍ କେ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଇନ ପୁରା ଚାର୍ ଚାର୍ ଖୁଟିର ଡିଜାଇନ ହେଇଛେ। ଇଥି ବ୍ଲାଉଜ ପିସ୍ ବି ଆସି ଯାଉଛେ। ଇଥିର୍ ବଡି ସାଇଡ୍ ର ୱାର୍କ କେ ଦେଖମା। ବଡି ସାଇଡ୍ ର ୱାର୍କ କେ ଦେଖୁନ୍, କେତେ ଡେଜଲିଂ ଆସୁଛେ। ମେରୁନ୍ ଉପରେ କଫିର କଲର କମ୍ବିନେସନ, ମଝିରେ ବି ଝୁଟି ଝୁଟି ଡିଜାଇନ ହେଇଛେ। ଇଥିର୍ ପ୍ରାଇସ୍ ଟା ହଉଛେ 5000। ଗୁଟେ ନୂଆ କଲେକ୍ସନ ଦେଖୁନ୍, ମିକ୍ସ ପାଟ, କେନ୍ତା ବଡ଼ ବଡ଼ କୁମ୍ଭ ହେଇଛେ, ଧଡ଼ି ଭିତରେ ବି ବଡ଼ ବଡ଼ ଗୁଟେ ଗୁଟେ ବକ୍ସ ଅଛେ। ମଝି ବଡି ଯାକି ପ୍ଲେନ୍ ବୁଟି ଗୁଟେ ଗୁଟେ ଅଛେ। ଏଇଟା ତାର ଆଁଚଲ୍ କେ ଦେଖିନଉନ୍। ଆଁଚଲ୍ କେ ଦେଖୁନ୍, ବ୍ଲାକ୍ ରେ ଅଛେ, କେତେ ସୁନ୍ଦର କାମ ହେଇଛେ। ତାର ଧଡ଼ିରେ ବକ୍ସ ପ୍ୟାଟର୍ନ ରେ ହେଇଛେ, ଇନ ବି ମୟୂର ଡିଜାଇନ ହେଇଛେ, ଇଥି ବି ବ୍ଲାଉଜ ପିସ୍ ଆସି ଯାଉଛେ। ତାର ବଡି ସାଇଡ୍ ର ୱାର୍କ କେ ଦେଖମା। ଦେଖୁନ୍, ତାର ବଡି ସାଇଡ୍ ର ୱାର୍କ କେ, କେତେ ବଡ଼ ବଡ଼ କୁମ୍ଭ ହେଇଛେ, ଧଡ଼ି ଭିତରେ ବି ବକ୍ସ ଡିଜାଇନ ରେ ହେଇଛେ, ହ୍ୱାଇଟ୍ ଆଉ ମେରୁନ୍ ର କଲର କମ୍ବିନେସନ କେତେ ସୁନ୍ଦର ଲାଗୁଛେ। ଇଥିର୍ ପ୍ରାଇସ୍ ଟା ହଉଛେ 6500। ଆଉ ଗୁଟେ କଲର ଦେଖୁନ୍, ଆଉ ଗୁଟେ ଡିଜାଇନ ଉପରେ ଦେଖୁନ୍, ଇଟା କେତେ ଲାଇଟ୍ କଲର ରେ ହେଇଛେ। ସେଥି ଗୁଟେ ବକ୍ସ ରେ ଦେଖଲେ, ଇଟା ଦୁଇଟା ଧଡ଼ି ଭିତରେ ଦୁଇଟା ବକ୍ସ ଅଛେ। ଇଥିର୍ ଆଁଚଲ୍ କେ ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ଇନ ମୟୂର ଡିଜାଇନ ହେଇଛେ, ଇନ ପାନ୍ ପତର ବାଗିର ଅଛେ, ଛତା ଡିଜାଇନ ହେଇଛେ। ତାର ଆଁଚଲଟା କେତେ ସୁନ୍ଦର ଲାଗୁଛେ ବ୍ଲାକ୍ ଉପରେ। ଇଥି ବି ବ୍ଲାଉଜ ପିସ୍ ଆସିଯିବା। ତାର ବଡି ସାଇଡ୍ ର ୱାର୍କ କେ ଦେଖମା। ଦେଖୁନ୍, ତାର ବଡି ସାଇଡ୍ ର ୱାର୍କ କେ, ଇନ ଡବଲ ଧଡ଼ି ଭିତରେ ବକ୍ସ ପ୍ୟାଟର୍ନ ହେଇଛେ, ବଡ଼ ବଡ଼ କୁମ୍ଭ ହେଇଛେ, କେତେ ସୁନ୍ଦର ଲାଗୁଛେ ଯେ। ଇଥିର୍ ପ୍ରାଇସ୍ ଟା ହଉଛେ 6700। ଗୁଟେ ନୂଆ କଲେକ୍ସନ ଦେଖମା। ଯେନ୍ଟା କି ବ୍ରାଉନ୍ ଆଉ ଗ୍ରୀନ୍ ଆଉ ହ୍ୱାଇଟ୍ ର କଲର୍ କମ୍ବିନେସନ୍ ଅଛେ। ମାଛ ଧଡ଼ି ଉପରେ ସପ୍ଟା କାମ ହେଇଛେ। ଫେର୍ ଆଁଚଲ୍ କେ ଦେଖିନେମା। ଆଁଚଲଟା ଦେଖୁନ୍ କେତେ ସୁନ୍ଦର ଲାଗୁଛେ, ଗ୍ରୀନ୍ ଉପରେ ଅଛେ। ଏଥି ବି ବ୍ଲାଉଜ ପିସ୍ ଆସି ଯାଉଛେ। ଇନ ବି ମୟୂର ଡିଜାଇନ ହେଇଛେ, ଇଟା ମୟୂର ଡିଜାଇନ ର ଛୋଟ ଛୋଟ ଫୁଲ ମାନେ ହେଇଛେ। ତାର ବଡି ସାଇଡ୍ ର ୱାର୍କ କେ ଦେଖମା। ଦେଖୁନ୍ ତାର ବଡି ସାଇଡ୍ ର ୱାର୍କ କେ କେତେ ସୁନ୍ଦର ଲାଗୁଛେ। ଧଡ଼ିଟା ମାଛ ଧଡ଼ି ଉପରେ ଅଛେ, ଧଡ଼ି ଭିତରେ ବକ୍ସ ପ୍ୟାଟର୍ନ ହେଇଛେ, ଫିର୍ କୁମ୍ଭ ଅଛେ, ବଡି ଯାକି ଗୁଟେ ଗୁଟେ ବୁଟି ମାନେ ଅଛେ, କେତେ ସୁନ୍ଦର ଲାଗୁଛେ। ଇଥିର ପ୍ରାଇସ୍ ଟା ହଉଛେ 7100। ଆଉ ଗୁଟେ କଲେକ୍ସନ ଦେଖମା, ମେରୁନ୍ ଉପରେ ଗ୍ରୀନ୍ କଲର୍ କମ୍ବିନେସନ୍, କେତେ ସୁନ୍ଦର ଲାଗୁଛେ। ମଝିରେ ଗମଲା ଡିଜାଇନ ହେଇଛେ। ଇଥିର ଆଁଚଲ୍ କେ ଦେଖିନଉନ୍, କେତେ ସୁନ୍ଦର ଲାଗୁଛେ। ଇନ ଶଙ୍ଖ ଡିଜାଇନ ରେ ମୟୂର ହେଇଛେ, ତାର ମଝିରେ ଲହରୀ କାମ ପଡ଼ିଛେ। ଇଥି ବି ବ୍ଲାଉଜ ପିସ୍ ଆସି ଯାଉଛେ। ତାର ବଡି ସାଇଡ୍ ର ୱାର୍କ କେ ଦେଖମା। ଇଟା ମିକ୍ସ ପାଟ ଏ, ମିକ୍ସ ପାଟ କେନ୍ତା ପୁରା କଫି ଉପରେ, ଇଟା କଫି ଉପରେ ପର୍ପଲ କଲର୍ ର କଲର୍ କମ୍ବିନେସନ୍ ଦେଖୁନ୍ କେତେ ଡେଜଲିଂ ଆସୁଛେ। ତାର ଧଡ଼ିଟା ବି ଗ୍ରୀନ୍ ଅଛେ, ଧଡ଼ିଟା ବି କେତେ ସୁନ୍ଦର ରୁଦ୍ରାକ୍ଷ ଧଡ଼ି ବାଗି ଯାଇଛେ। ଇଥିର ପ୍ରାଇସ୍ ଟା ହଉଛେ 7700। ଗୁଟେ କଲେକ୍ସନ ଦେଖମା, ବ୍ଲୁ ଆଉ ମେରୁନ୍ ର କଲର୍ କମ୍ବିନେସନ୍ ଦେଖୁନ୍ କେତେ ସୁନ୍ଦର ଲାଗୁଛେ ଯେ। ତାର ଆଁଚଲ୍ କେ ଦେଖିନେମା। ତାର ଆଁଚଲଟା ଦେଖୁନ୍ ମେରୁନ୍ ରେ ଅଛେ, କେତେ ସୁନ୍ଦର ଲାଗୁଛେ। ଇନ ବି ଛୋଟ ଛୋଟ ମୟୂର ଅଛେ, ଶଙ୍ଖ ଡିଜାଇନ ହେଇଛେ, ପୁରା ଝୁଟି ଟାଇପ ର ହେଇଛେ। ଇନ ଲହରୀ କାମ ଡିଜାଇନ ପଡ଼ିଛେ, ଇଥି ବି ବ୍ଲାଉଜ ପିସ୍ ଆସି ଯାଉଛେ। ତାର ବଡି ସାଇଡ୍ ର ୱାର୍କ କେ ଦେଖମା। ତାର ବଡି ସାଇଡ୍ ର ୱାର୍କ କେ ଦେଖୁନ୍, ଟେରାକୋଟା ଗୁଟେ ଗୁଟେ ଅଛେ, ଗମଲା ଅଛେ, କେତେ ସୁନ୍ଦର ଲାଗୁଛେ। ତାର ଧଡ଼ିଟା ଦେଖୁନ୍, ରୁଦ୍ରାକ୍ଷ ଧଡ଼ି ହେଇଛେ, କେତେ ସୁନ୍ଦର ଲାଗୁଛେ ଯେ। ଇଥିର ବି ପ୍ରାଇସ୍ ଟା ହଉଛେ 7700। ଆମର୍ ଭିଡିଓର ଆଜି ଲାଷ୍ଟ ଶାଢ଼ୀ ଦେଖମା, ଯେନ୍ଟା କି ଧଡ଼ି ପାଖେ ବଡ଼ ବଡ଼ ସପ୍ଟା ମାନେ ଅଛେ। ଦେଖୁନ୍, ପ୍ଲେନ୍ ଉପରେ କେତେ ସୁନ୍ଦର ଲାଗୁଛେ, ଗ୍ରୀନ୍ ଆଉ ବ୍ଲାକ୍ ର କଲର୍ କମ୍ବିନେସନ୍। ତାର ଆଁଚଲ୍ କେ ଦେଖିନଉନ୍, କେତେ ସୁନ୍ଦର ଲାଗୁଛେ। ଦେଖୁନ୍, ତାର ଆଁଚଲଟା କେତେ ସୁନ୍ଦର ଅଛେ, ବ୍ଲାକ୍ ରେ ଅଛେ, ବ୍ଲାକ୍ ରେ ସୁନେଲି କଲର୍ କାମ ହେଇଛେ, ସୁନ୍ଦର ଲାଗୁଛେ। ଇଥି ବି ବ୍ଲାଉଜ ପିସ୍ ଆସିଯିବା। ତାର ବଡି ସାଇଡ୍ ର ୱାର୍କ କେ ଦେଖମା। ଦେଖୁନ୍, ତାର ବଡି ସାଇଡ୍ ର ୱାର୍କ କେ କେତେ ସୁନ୍ଦର ଲାଗୁଛେ। ଧଡ଼ି ଉପରେ ସପ୍ଟା ଅଛେ, ସପ୍ଟା ଉପରେ କୁମ୍ଭ ଡିଜାଇନ ହେଇଛେ। ଏନ୍ତା ଥି ଆମେ ସମ୍ବଲପୁରୀ ଶାଢ଼ୀ ପାଇଯାଏସୁଁ, ଇଟା ପାଟରେ ନୂଆ ଆସିଛେ। ବଡି ଯାକି ଗୁଟେ ଗୁଟେ ବୁଟି ଅଛେ। ଇଥିର ପ୍ରାଇସ୍ ଟା ହଉଛେ 8000। ଆଜି ଆମର୍ ପାଟର କଲେକ୍ସନ୍ ଦେଖଲେ, କେନ୍ତା ଲାଗଲା କମେଣ୍ଟ ଦ୍ୱାରା ଜଣାବେ। ଭଲ୍ ଲାଗିଥିଲେ ଲାଇକ୍ କରବେ, ସେୟାର କରବାର୍ କେ ନାଇଁ ଭୁଲବେ। ଯେନ୍ଟା ପସନ୍ଦ ଲାଗିଥିବା ସ୍କ୍ରିନସଟ୍ ନେବେ, ଆମର୍ ହ୍ୱାଟ୍ସଆପ୍ ରେ ପଠାବେ। ଆମେ ଆଭେଲେବୁଲ୍ ଥିଲେ ଫୋନ୍ ପେ କରବେ, ଏଡ୍ରେସ୍ ଦେବେ, ଆମେ ପୋଷ୍ଟରେ ପଠାମୁ। କିଛି ବି ଅସୁବିଧା ନାଇଁ ହୁଏ। ଆଜି ଲାଗି ଏତ୍କି। ଜୁହାର, ଜୟ ମା ସମଲେଇ।